Hello friends, high, good morning, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଭଲସେ ଥିବେ। ମୁଇଁ ମନୀଷା ସ୍ୱାଗତ କରୁଛେଁ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ MS Sambalpuri ବ୍ଲଗ୍କେ। ଆଉ ଇଟା ସକାଲର୍ ଭିଡ଼ିଓ ମୁଇଁ ଷ୍ଟାର୍ଟ କଲିନ, ଟାଇମ୍ ହେଇଗଲାନ 9:30। ଆଉ ଆଜି ହଉଛେ ରବିବାର, ଆଜି ଛୁଆମାନେ ସ୍କୁଲ ନି ଯାଇ। ଆଉ ଆଜି ମୁଇଁ ରନ୍ଧା ବଢ଼ାର କିଛି ଭିଡ଼ିଓ ଆପଣମାନଙ୍କୁ ସେୟାର କରମି। ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ମତେ ଲାଇକ୍ କରବେ, ଆଉ ଚ୍ୟାନେଲ୍ରେ ଯଦି କେହି ବି ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ ଟେ କରବେ। ଆଉ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ଆପଣମାନେ ତ ଦେଖୁନ୍, ଏବେ ମୁଇଁ ଇଟା ରନ୍ଧା ବଢ଼ା ଷ୍ଟାର୍ଟ କରିଦେଲୁନ। ଆଉ ଇଟା ଭାତ୍ ହେଇଯାଇଥିଲାନ, ଭାତ୍ର ଭିଡ଼ିଓ ମୁଇଁ ଆପଣମାନଙ୍କୁ କାଣା କେ ଦେମି, ଭାତ୍ ହେଇଯାଇଥିଲାନ। ଆଉ ଏଇଟା କନ୍ଦା ଶାଗ୍ ଇଟା ସିଝେଇ ଦେଇଛୁଁ, ତଲେ ବାଇଗନ୍ ଦିଆ ହେଇଛେ, ଉପରେ ଶାଗ୍। ଆଉ ଇଟା କନ୍ଦା ଶାଗ୍ 2-3 ଦିନ ରଖିଦେବ ବେଲେ ଇ ଶାଗ୍ ଭଲ୍ ଲାଗ୍ସି, ଆଉ ଦରଦ ଦରଦ ରାନ୍ଧଲେ ଭଲ୍ ନି ଲାଗେ, ଘେଙ୍ଗଲାସି ଟିକେ। ଆଉ ଇଟା ଯଦି 2-3 ଦିନ ରଖିଦେବ ବେଲେ ଭଲ୍ ହେସି, ଟିକେ ଶୁଖ୍ଲା ଶୁଖ୍ଲା ଟାଇପ୍ର ହେଇଯାଇଥିସି ବେଲେ। ଏଇଟା ବାଇଗନ୍, ଟମାଟର ଆର୍ ଲେସୁନ୍ ପରଝିସନ୍, ବଢ଼ିଆ ଲାଗ୍ସି ଇ ଶାଗ୍। କନ୍ଦା ଶାଗ୍ ତାର୍ ନାଁ। ଆଉ ଇଆଡ଼େ ନା କାଲି ସଂକ୍ରାନ୍ତି ପୂଜା ଥିଲା ବେଲେ ପୂଜାରେ ନାନୀ ଦାଦା ବସିଥିଲେ ବେଲେ ବେଶୀ ଟିକେ ଗୁରସ୍ ରଖିଦେଇଥିଲୁ, ଗୁରସ୍ ଟିକେ ବେଶୀ ଲାଗ୍ବା ବୋଲି। ବେଲେ ଗୁରସ୍ ରହିଗଲା, କମ୍ ଲାଗଲା, ହେଥିର୍ ଲାଗି କାଣା କର୍ମୁ, କାଣା କର୍ମୁ ଭାବଲୁ, ଏଟା ଖିର୍ସା ବନେଇ ଦେଇଛୁଁ। ଏଥିରେ ଚିନି ଚୁନା ଦେଇକରି ଏଟା ଖିର୍ସା ଟିକେ ବନେଇଦେମୁ, ଟିକେ ଟିକେ ଖାଇ ହେବା, ଯାହା ଫିକି ଦେବାର ଅପେକ୍ଷାରୁ। ଆଉ ଏଥିରେ ଗୁର୍ ଟିକେ ଦେଲେ ବି ଭଲ୍ ଲାଗ୍ସି, ଗୁର୍ ଆଉ ଚିନି ଟିକେ ମିକ୍ସ କରି ଦେଇଦେବେ ବେଲେ ବଢ଼ିଆ ଦିଶସି ବି। ଦୁଇଟା ବନେଇ ଦେଇଛୁଁ। ଆଉ ମାଛ୍ ବି ଆଜି ରାନ୍ଧବାର୍ ଅଛେ, ମୁଇଁ ସେ ମାଛ୍ର ଭିଡ଼ିଓ ଆପଣମାନଙ୍କୁ ବି ସେୟାର କରମି। ତ ଦେଖୁନ୍, ମୁଇଁ ଅଧା ଅଧିକା କାମ୍ ସବୁ ସାରି ଦେଇଥିଲି, ଆଉ ମାଛ୍ ଧରିକରି ମୁଇଁ ବାରିଆଡ଼କେ ପଲେଇ ଆସିଛେଁ। ଆଉ ଇ ଜାଗାରେ ଏକା ଆମେ ମାଛ୍ ଧୁଇସୁଁ, ଘର୍ ଭିତରେ ନାଇଁ ଧୁଁ, ବେସିନ୍ ପାଖେ ନି ଧୁଏ ମୁଇଁ, ଡାଇରେକ୍ଟ ମଟର୍ ଲଗେଇକରି ଆମେ ଏନେ ଧୁଇସୁଁ। ଆଉ ଘରେ ଟିକେ ଧୁଇବ ବେଲେ ମତେ ଟିକେ ଭଲ୍ ନି ଲାଗେ, କେନ୍ତା ଯେ ବାସ୍ନା ହେଲା ବେଲେ ଲାଗ୍ସି, ହେଥିର୍ ଲାଗି ଆମେ ଘରେ ନି ଧୁଁ ମାଛ୍କେ। ଯେବେ ବି ମାଛ୍ ଆନସୁଁ, ଆମେ ଡାଇରେକ୍ଟ ବାରିଆଡ଼କେ ପଲେଇ ଆଏସୁଁ। ଆଉ ଏଟା ଦେଖୁନ୍, ମାଛ୍ ଧୁଉଛେଁ ମୁଇଁ ଏବେ। ଆଉ ଇଟା ନା 1.5 କେଜି ଅଛେ ବୋଧେ ମାଛ୍। ଆଉ କାଟି କୁଟା କରି ଏକା ହଜବେଣ୍ଡ ଆନିଛନ୍ ମାଛ୍। ଆଉ ଏବେ ନା ସମସ୍ତେ ଯେନ୍ ମାନେ ମାଛ୍ ବିକୁଛନ୍, କାଟିକି ମାଛ୍ ଦଉଛନ୍, ବଢ଼ିଆ ସୁବିଧାଟେ କଲେ। ମତେ ତ ବହୁତ ଭଲ୍ ଲାଗଲା। ଆଉ ଗୁଟାଟା ଆନବ ବୋଲେ କାଟି ନି ହୁଏ, କିଛି ନି, ମୁଇଁ ତ ଜାନେ ନି କାଟି। ହେଥିର୍ ଲାଗି ମୁଇଁ କହେସି, ଯେନ୍ ମାନେ ବି ମାଛ୍ ବିକୁଛନ୍, ଯଦି କାଟିବେ ତ ମାଛ୍ ଆନବ, ନାଇଁ ତ ନି ଆନବ ବଲସି। ହେଥିର୍ ଲାଗି ଏଇଟା କଟା ମାଛ୍, ଆଉ ସବୁଆଡ଼େ ପ୍ରାୟ କାଟି କରି ଏକା ଦଉଛନ୍। ଆଗରୁ ନି କାଟୁଥାଇ, ଏବେ ଏଇଟା କାଟି ବସଲେନ। ଆର୍ ବିକି ଆସଲେ ବି ଗାଁ ଗାଁ କି କାଟିକି ବି ଦଉଛନ୍, ବଜାର ଗଲେ ବି କାଟି କୁଟା କରି ଦଉଛନ୍। ତ ଏଟା କାଟି କୁଟା କରି ମାଛ୍ ଆନିଥିଲେ ବେଲେ ମୁଇଁ ଫାର୍ଷ୍ଟ ଦୁଇ ତିନ୍ ବୁଲ୍ ଧୁଇ ଦଉଛେଁ। କାତି ମାନେ ଥିସି, ହେଥିର୍ ଲାଗି ଛଣାବାର୍ କେ ପଡ଼୍ସି। ଆଉ ଟିକେ ରେତି ରୁତା ଦେବ ବେଲେ ବି ସଫା ଲାଗ୍ସି। ତ ଏଇଟା ମୁଇଁ ଆଜି ମାଛ୍ ରାନ୍ଧମି। ତ ଦେଖୁନ୍, ମୁଇଁ ମାଛ୍ ବାଛି ସାରିଦେଲି। ଆଉ ଏଇଟା ମୁଇଁ ଆସିଛେଁ ଚୁଇଲ୍କେ ନିଆଁ ଜାଲବାର୍ ଲାଗି। ଆର୍ ଆଜି ନା ମୁଇଁ ଚୁଇଲ୍ ରାନ୍ଧମି ବୋଲି ଭାବୁଛେଁ। ଆର୍ ଚୁଇଲ୍ରେ ଆମେ ପ୍ରାୟ ରାନ୍ଧସୁଁ, ସବୁଦିନ ଏକା ରାନ୍ଧସୁଁ, ଯେନ୍ ମାଛ ହଉ କିମ୍ବା ମାଂସ, ଆମେ ଚୁଇଲ୍ରେ ନିଆଁ ଜାଲିକି ରାନ୍ଧି ଦେସୁଁ। ଘରେ ନି ରାନ୍ଧୁ, କିଚେନ୍ କ୍ୱାର୍ଟର୍ ନି ରାନ୍ଧୁ। ଯଦି ରାନ୍ଧବ ବେଲେ ନା ତେଲ୍ ମସଲା କାନ୍ଥି ମାନଙ୍କୁ ଛିଚରି ଯିବା, ବିଲକୁଲ ଭଲ୍ ନି ଦିଶେ, ଦାଗ୍ ହେଲା ବାଗିର୍ ହେଇଯାଏସି। ହେଥିର୍ ଲାଗି ଭାବସୁଁ ଆର୍ ଇନେ ଏକା ରାନ୍ଧି ଦେସୁଁ। ଆର୍ ଷ୍ଟାଇଲ୍ ନି ଲଗେଇ କିନି, ଷ୍ଟାଇଲ୍ ଲଗେଇଥିତୁ ବେଲେ କେନ୍ ସର୍ଫ ଟିକେ ଦେଇକରି କପଡ଼ା ଟିକେ ପୁଛି ଆନିଥିଲେ ବି ବଢ଼ିଆ ସଫା ଲାଗିଥିତା। ବେଲେ ଷ୍ଟାଇଲ୍ ନି ଲଗେଇ ସାଧା କାନ୍ଥିରେ ଯଦି ରାନ୍ଧବ ବେଲେ ତେଲ୍ ମସଲା ସେନ୍କେ ଛିଚରି ଯିବା, କାନ୍ଥି ଭିନଭିନା ଦିଶି, ବିଲକୁଲ ଭଲ୍ ନି ଦିଶେ। ହେଥିର୍ ଲାଗି ଆମେ ଇନେ ଏକା ରାନ୍ଧି ଦେସୁଁ। ଆର୍ କାଠେ ରାନ୍ଧବ ବେଲେ ନା ଜଲ୍ଦି ହେଇଯାଏସି, ଆର୍ ଭଲ୍ ଲାଗ୍ସି ବି, ଆର୍ ଟେଷ୍ଟ ବି ଲାଗ୍ସି। କାଠର୍ ଜିନିଷ୍ ବହୁତ ଟେଷ୍ଟ ଲାଗ୍ସି। ଆପଣମାନେ ଶୁନିଥିବେ ବି, ଆଘର୍ କାଲିଆ ଲୋକମାନେ ତ ସବୁବେଲେ କାଠେ ରାନ୍ଧୁଥିଲେ। କେନୁ ଆସ୍ଲେ ଗାଁ ଗୁଡ଼ାରୁ କେନ୍ ହଠାତ୍ ପଠାତ୍ ବି ନିଆଁ ଜାଲିକି ରାନ୍ଧୁଥିଲେ। ଏବେ ସିନା ଗ୍ୟାସ୍ ହିଟର୍ ସବୁ ଜିନିଷ୍ ସୁବିଧା ହେଇଗଲାନ, ଆଗୁ ତ ଏନ୍ତା ସୁବିଧା ନି ଥେଇ, କେନ୍ତା କରୁଥିଲେ? ହେନ୍ତା ଭାବସିଁ ମୁଇଁ ବି, ଆର୍ କାଠ୍ ଏକା ମନ୍ ଦେସି। ଆର୍ କାଠେ ରାନ୍ଧବାର୍ ଲାଗି ବି ମତେ ଭଲ୍ ଲାଗ୍ସି କେନ୍ତା ଯେ, ଖାଲି ଏତ୍କି ଯେ ଟିକେ କଲାଟା ମାଜବ, କଲାଟା ମାଜଲେ ଟିକେ ଭିଡ଼୍ ଲାଗ୍ସି, ନାଇଁ ତ ବିଲକୁଲ ଭିଡ଼୍ ନାଇଁନ। ତାପରେ ଦେଖୁନ୍, ଇଟା ମୁଇଁ ସବୁ ଜିନିଷ୍ ଧରି ଆସ୍ଲିନ, ଯେନ୍ଟା କି ମସଲା, ତେଲ୍, ହଲ୍ଦି ସବୁ। ଇନେ କାଣା ରଖବ? ଦେଖୁନ୍ କେତେ ସୁନ୍ଦର ନିଆଁ ଜଲିଗଲା ଯେ। ଆଉ ନିଆଁ ଜଲବାଟା ବହୁତ ମୁସ୍କିଲ୍ ଏ, ଯଦି ଜରି ମାନେ ଥିବା ବେଲେ ବଢ଼ିଆ ନିଆଁ ଜଲେଇ ହେସି। ଆଉ ଦେଖୁନ୍, ଇଟା ସବୁ ମୁଇଁ ଧରି ଆସିଛେଁ। ଆର୍ ଏବେ କାଇନେ ମାଛ୍ ରାନ୍ଧମା। ଆର୍ ଭିଡ଼ିଓ କେନ୍ତା ଲାଗଲା ପ୍ଲିଜ୍ କମେଣ୍ଟ କରିବେ, କମେଣ୍ଟ କରବାଟା ନାଇଁ ଭୁଲବେ। ଯଦି ଯେତେ କମେଣ୍ଟ କରିବେ ସେତେ ମତେ ଖୁସି ଲାଗ୍ବା। ତ ଚାଲୁନ୍ ଦେଖମା ଏବେ ମାଛ୍ ରନ୍ଧା। ତାପରେ ଦେଖୁନ୍, ତେଲ୍ ଦେଇଦେଲି ମୁଇଁ, ଯେନ୍ଟାକି ମାଛ୍ ଛାନବାର୍ ଅଛେ, ହେଥିରେ ତେଲ୍ ଟିକେ ଦେଲି। ତାପରେ ମାଛ୍ରେ ନା ଏଟା ହଲ୍ଦି ଟିକେ ପକେଇଦେମା। ହଲ୍ଦି ଟିକେ ଦେଲେ ବଢ଼ିଆ ମାଛ୍ ଲାଲ୍ କଲର୍ ଆଏସି, ବଢ଼ିଆ ସୁନ୍ଦର ଦିଶସି। ହେଥିର୍ ଲାଗି ମୁଇଁ ମାଛେ ବି ହଲ୍ଦି ଦେସି ଆଉ ତେଲ୍ରେ ବି ମୁଇଁ ହଲ୍ଦି ଟିକେ ଦେଇଦେସି। ତ ଦେଖୁନ୍। ଆଉ ଆପଣମାନେ କେନ୍ତା ରାନ୍ଧସନ୍ ଯେ? ଆମେ ତ ଏନ୍ତା ଏକା ରାନ୍ଧୁଛୁଁ। ଆମେ ସାଦା ସାଦା ରାନ୍ଧସୁଁ, ବେଶୀ କଡ଼ା ମସଲା ବି ନାଇଁ, କିଛି ମସଲା ନାଇଁ, ନର୍ମାଲି ମସଲା ଦେଇକରି ଆମେ ରାନ୍ଧସୁଁ। ଆରୁ ସାଧା ଜିନିଷ୍ ମାନେ ବହୁତ୍ ଖାଏବାର୍ ଲାଗି ଭଲ୍ ଲାଗ୍ସି। ଆଉ ଯେନ୍ ଯାବତୀୟ ମସଲା ମାନେ ବି ବେସନ୍ ନିକେ ଅମୁହା ଲାଗ୍ସି, ଖାଏବାର୍ କେ ଇଚ୍ଛା ନି ଲାଗେ, ଟେଷ୍ଟ ନି ଲାଗେ। ହେଥିର୍ଲାଗି ସାଧା ସିମ୍ପଲ୍ ରାନ୍ଧଲେ ବଢ଼ିଆ ଲାଗ୍ସି, ତାର୍ ଝୋଲ୍ ବି ଟେଷ୍ଟ ଲାଗ୍ସି। ତ ଦେଖୁନ୍, ଏଟାକେ ସବୁକେ ମିକ୍ସ କରିଦେମା, ହଲ୍ଦିକେ ଆଉ ମାଛ୍ ପୁରା ସାନି ଦେମା ମିକ୍ସ କରି କରି, ସବୁଆଡ଼େ ଯେନ୍ତା ହଲ୍ଦି ଲାଗି ପାରବା। ତ ଦେଖୁନ୍, ଇଟା ମୁଇଁ ମସଲା ଫିର୍ ଇଆଡ଼େ ରେଡ଼ି କରିଦେଲିନ। ଆର୍ ମସଲାରେ ମୁଇଁ ନେଇଛେଁ କିଛି ସୁରଷୋ, ତାପରେ ଜିରା ଆଉ ଲେସୁନ୍ ଆଉ ଶୁଖା ମିର୍ଚା। ଯେତେ ଆପଣମାନେ ରାଗ୍ ଖାଇପାରବେ, ହେତେ ମିର୍ଚା ଦେବେ। ଆମେ ବି ଟିକେ ରାଗ୍ ଖାଏସୁଁ, ହେଥିର୍ଲାଗି ଟିକେ ଅଧିକା ମୁଇଁ ମିର୍ଚା ନେଇଛେଁ। ତାପରେ ଏଟାକେ ଗ୍ରାଇଣ୍ଡିଙ୍ଗ କରି ଆନମା। ତାପରେ ଦେଖୁନ୍, ଇନେ ମସଲା ଦେମି। ଆର୍ ଯେନ୍ କଢ଼େଇରେ ମୁଇଁ ମାଛ୍ ଛାନିଥିଲି ନା, ସେଥିରେ ଏତ୍କି ତେଲ୍ ବଞ୍ଚିଥିଲା, ମାନେ ଅଗ୍ଲି ଥିଲା, ହେଥିର୍ଲାଗି ତେଲ୍ରେ ଏକା ମୁଇଁ ମସଲାକେ ଦେଇଦେଲି। ତ ଦେଖୁନ୍, ଆଉ ଇ ଆମୁଲ୍ କଲେଜେ ଦେଇଦେବେ ବୋଇଲେ ବି ବହୁତ ଟେଷ୍ଟ ଲାଗ୍ସି। ସେଟା ମୁଇଁ ଆମୁଲ୍ ନି ଦେଇନ, ଆମୁଲ୍ ଦେମି ବୋଇଲେ ଆମର୍ ଘରର୍ ଲୋକ୍ ପସନ୍ଦ ନି କରନ୍, ବାକି ମୋର୍ ପସନ୍ଦ ଏ, ଆମୁଲ୍ ଦେଲେ ଭଲ୍ ଲାଗ୍ସି। ମୁଇଁ ଆମୁଲ୍ ନି ଦେଇନ, ଏଥିରେ ଖାଲି ଦୁଇଟା ଟମାଟର୍ ମୁଇଁ ଦେଇଛେଁ। ଆଉ ଏଥିରେ ସବୁ ମସଲା ମାନେ ଦେଖୁନ୍ ମୁଇଁ ଏବେ ଦେମି, ଯେନ୍ଟାକି ହଲ୍ଦି, ନୁନ୍, କଲର୍ ବାଲା ମିର୍ଚା ଗୁଣ୍ଡ ଟିକେ, ତାପରେ ଟମାଟର୍, ଇ ସବୁ ଜିନିଷ୍କେ ଦେଇକି ମିକ୍ସ କରିଦେମା। ତ ଦେଖୁନ୍, ମୁଇଁ ଫାର୍ଷ୍ଟ କାଠ୍ ଲିଭାଲି, ତାପରେ ମାଛ୍ ଧରିକିରି ଆସ୍ଲି, ଯେନ୍ତା ଫୁଟିକି ରେଡ଼ି ହେଇଗଲା କି। ତାପରେ ଏବେ ଧରିକରି ମୁଇଁ ଯାଉଛେଁ। ଆର୍ ମାଛ୍ ଧରଲା ବେଲେ ନା ବହୁତ ଗରମ ଲାଗୁଥିଲା, ପଡ଼ିଯିବା କେଁ ବୋଲି ଭାବୁଥିଲି। ଆର୍ ଏବେ କ୍ୱାର୍ଟରକେ ମୁଇଁ ପେଟି ନଉଛେଁ। ଦେଖୁନ୍, ଏଟା ମୁଇଁ ଆନି ପକାଲିନ। ଆଉ ଇନେ ନା କିଛି ଧନିଆ ପତର୍ ମୁଇଁ କାଟିକି ରଖିଥିଲି। ଆର୍ ଧନିଆ ପତର୍ ଦେବ ବେଲେ ନା ବହୁତ ଟେଷ୍ଟ ଲାଗ୍ସି। ଯେନ୍ ତୁନ୍ ବି ହଉ, ଧନିଆ ପତର୍ ଟିକେ ପଡ଼ଲେ ବଢ଼ିଆ ଲାଗ୍ସି। ହେଥିର୍ଲାଗି ମୁଇଁ ଧନିଆ ପତର୍ ଟିକେ ଇନେ କାଟିକି ଦେଇ ଦେଇଛେଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ନା ମାଛ୍। ଦେଖଲେ ସୁନ୍ଦର ଦିଶଲେ ବେଶୀ ଭଲ୍ ଲାଗ୍ସି, ଖାଇବାଟା ତ ଛାଡ଼। ତ ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଏବେ ସବୁ ରନ୍ଧାବଢ଼ା ସାରି ଦେଲିନ। ଆର୍ ଟାଇମ୍ ହେଇଗଲାନ 12, ଆର୍ ମୁଇଁ ସବୁଦିନ ଏକା 12 ବଜେ ରନ୍ଧା ସାରି ଦେଇଥିସିନ। ତ ଚାଲୁନ୍, ମୁଇଁ କାଣା ରାନ୍ଧିଛେଁ ଯେ ଆପଣମାନଙ୍କୁ ଦେଖାମି। ଇନେ ଭାତ୍ ଅଛେ, ତାପରେ ଇନେ ଶାଗ୍, ଆଉ ଇନେ ଦାଏଲ୍, ଆଉ ଏଟା ସେ ମାଛ୍ ରାନ୍ଧିଛେଁ। ଆଉ ମୁଇଁ ଏଇଟା ଏତ୍କି ରାନ୍ଧିଛେଁ। ଆଉ କାଲି ନା ସଂକ୍ରାନ୍ତି ଥିଲା ବେଲେ ଆମେ ଭଲ୍ସେ ନାଇଁ ଶୁଇନ, ହେଥିର୍ଲାଗି ଭାବଲି କି ଜଲ୍ଦି ଟିକେ ରାନ୍ଧି ଦେସି, ଶୁଇମୁ ବୋଲି। ଠିକ୍ ଅଛେ ସେ ଫ୍ରେଣ୍ଡସ୍, ଭିଡ଼ିଓକେ ଏଣ୍ଡ କରୁଛେଁ। ଦେଖା ହେମା ନେକ୍ସଟ ଭିଡ଼ିଓରେ।